ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ମା ବେଟାର ଓଡ଼ିଆ ବ୍ଲଗ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଆମେ ଇଟା ଶ୍ରାବଣ ମାସେ ଯାଇଥିଲୁ ସୋମବାର ଦିନେ ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ବାଗଡିହିନେ ଯେନ୍ ଅଛେ ମହାକାଲ ମନ୍ଦିର। ତ ସେନେ ବଜାର ତାଲେ ତାଲେ ଭକ୍ତମାନେ ନାଚୁଥିଲେ। ତାର୍ ସାଙ୍ଗେ ମତେ ମେହସୁସ୍ ହେଲା କି ସେନେ ଶିବ ଭଗବାନର ମନ୍ଦିର ଅଛେ, ତ ମତେ ମେହସୁସ୍ ହେଲା କି ମା ଦୁର୍ଗା ବି ଇଟା ବାହାରିଛନ୍, ନାଚୁଛନ୍ କହିକରି ମତେ ବହୁତ ଖୁସ୍ ଲାଗଲା। ପୁରା ଆତ୍ମା ଭିତରୁ ବହୁତ ଖୁସ୍ ଲାଗି ଯାଉଥିଲା, ମା ଦୁର୍ଗାକେ ଦେଖୁଛେଁ ବାଗିର୍ ଲାଗୁଥିଲା। ଆପଣମାନେ ବି ଦେଖୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ତାଙ୍କର୍ ନାଚ ଦେଖିକରି ପୁରା ମତେ ମା ଦୁର୍ଗା ବାଗିର୍ ଲାଗଲା। ଯେ ଯେ ମା ଦୁର୍ଗାକେ ମାନସନ୍, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବେ ଆଉ ବହୁତ ମାତ୍ରାରେ ଫ୍ୟାମିଲି ଫ୍ରେଣ୍ଡରେ ଟିକେ ସେୟାର କରବେ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ମା ଫିର୍ ନାଚୁଛନ୍, ମା ଦୁର୍ଗା। ମତେ ଏତେ ଏନ୍ତା ମେହସୁସ୍ ହେଇଥିଲା, ତ ଆପଣମାନକେ କହିଲି। ତ ଦେଖିବେ, କମେଣ୍ଟ ନିଶ୍ଚୟ କରବେ।